ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ମୁଇଁ ଅନୁ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ବ୍ଲଗ୍ ଭିଡିଓକେ। ତ ସାଙ୍ଗମାନେ, ତମେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲରେ ଥିବ, ଆମେ ବି ଭଲରେ ଅଛୁଁ। ଇଟା ମୁଇଁ କପଡ଼ା ଲତା ଉଲି ଆସିଛେଁ କହ ତ, ଶୁଖଲାନୁ ସାର୍ କେଁ ବୋଲିକରି। ତ ନିନିର ସାର୍ଟ ପ୍ୟାଣ୍ଟ ଇଟା ଶୁଖେଇଛେଁ ଭଲସେ, ଆର୍ ଲେହେଟେ ଲେହେଟେ କରି ଶୁଖେଇ ଦେଲେ କିନି ଭଲ୍ ଭାବେ ଶୁଖି ପାରସି। ତ ସେଥିର୍ ଲାଗି ଆଉ ଇଟା ଛତୁଆ ଅଣ୍ଡା ଆନିକରି କିନି କହ, ଅଣ୍ଡା କହେସି ନା, ଛତୁଆ ଆଉ ସୁଜି କରି ଆନିକରି ଇଟା ଆସ୍ଲୁ। ତାର୍ ବାପାର୍ ସାଙ୍ଗେ ଯାଇଥିଲୁ ଗାଡ଼ିରେ କହ ତ, ଆଉ ନିନିକେ ଶୁଏଇ ଦେଲି, ଆଉ ଇଟା ଆସିଛେଁ। ଭାବଲି କି ଇ କଥାଟା କହେବାର୍ କଥା ଏ କି ନିସି ବୋଲିକରି ଫେର୍ କହିଦେସି, ଯେନ୍ଟା ହେବାର୍ କଥା ହେବା, ଦେଖାଯିବା। ମତେ ତ କାହାକେ ଡର୍ ନିନ, ହେଲା, ଯେନ୍ଟା ସତ୍ ସେଟା ଏକା କହେସି, ଛାଁତଲେ ଭଲ୍ ଲାଗ୍ସି। ମାଜା ଗୁଟେ ତୁଲମି ବୋଲି ଭାବୁଛେଁ। ଆଉ କିନି କହ, ଇନ କେନ୍ତା ହେଲା କହେମି କେଁ, ଆମେ ଗଲୁ ବିନା ଫୋନ୍ କରି କରି ଏକା ଗଲୁ କହ ତ। ଫୋନ୍ ତ ତାମାନେ କେଭେ ନି କରନ୍, ଆଶା କହେସିନ, ସରି, ଅଙ୍ଗନବାଡ଼ି ଆଉ ରନ୍ଧନିଆନ୍ ଯେନ୍ଟା ରାନ୍ଧସନ୍। ତ ଆଜି 3 ତାରିଖ ହେଇଗଲାନ, ତ 1 ତାରିଖ ତ ଫୋନ୍ ନାଇଁ କଲେ, ଛତୁଆ ଲାଗି ଫୋନ୍ ଫୁନା ନାଇଁ କଲେ। 2 ତାରିଖ ବି ଗଲା, ବେଲେ 3 ତାରିଖ ଆଜି, ତ ଯାଏସୁଁ ହେଲେ ଦଉଥିବେ ବେଲେ ଆନି ପକାମୁ। ଆଉ ତାମାନେ କହେଲେ କି ଯୋଉ ଗାଡ଼ିରେ ଯିମା ଆଉ ଆନି ପକାମା, ମୁଇଁ ଗ୍ୟାସ୍ ସିଲାର୍ ଯିମି ବୋଇଲେ, ତ ହଁ ବୋଇଲି ମୁଇଁ। ତ ଗଲୁ ଯେନ୍ତା କି ସିଆଡ଼େ କହ ତ, ଦୁଇ ଲୋକ୍ ଆସିଥିଲେ, ଛତୁଆ, ସୁଜି, ଇ ଜିନିଷ୍ ମାନେ ଦଉଥିଲେ କହ ତ। ତ ଆମେ ତ ଇସ୍କୁଲ୍କେ ଡାଇରେକ୍ଟ ଯାଉଥିଲୁ ନି, ଇସ୍କୁଲ୍ରେ ଦେସନ୍ ସାୟଦ୍ ବୋଲିକରି। ତ ସବୁଥର ତ ଇସ୍କୁଲ୍ରେ ଦେସନ୍। ତ ସେନ ଦଉଥିଲେ ବେଲେ ଅଟକିଲୁ। ଆଉ ସେନ ଷ୍ଟ୍ରାଇକ୍ କରିଛନ୍। କେନ୍ଥି ନଲେ ଯେ ସେଟା ତ ମୁଇଁ ନି ଜାନି। ତ କି ନାଇଁ କହ, ତ ଆମକୁ ଫୋନ୍ କରବାର୍ କଥା କି ନାଇଁ ସେ କହ, କି ଦଉଛନ୍, ଆସ ତମେ ନେଇକରି ଯିବ ବଲବାର୍ କଥା କି ନାଇଁ ସେ ରନ୍ଧନିଏ, ହେଁ? ସବୁ ଥର କି ନି କହ ଆମେ ଇଆଡ଼ୁ ଫୋନ୍ କରସୁଁ, ତାମେ କେଭେ ବି ଫୋନ୍ ନି କରନ୍। ସରକାର ତ ଫୋନ୍ ଦେଲା, ଫୋନ୍ ନି ଥେ ବୋଇଲେ ଆଉ କମ୍ପ୍ଲେନ୍ କଲି ଯେ ସରକାର ଫୋନ୍ ଗୁଟେ ଗୁଟେ ବି ଅଙ୍ଗନବାଡ଼ିକେ ଦେଲା। ତ ଆମକୁ ଫୋନ୍ କରବାର୍ କଥା କି ନି ସେ କହ? ସବୁବେଲେ କି ନି କହ ଆମେ ଏକା ଫୋନ୍ କରସୁଁ କି ଆଜି ଛତୁଆ ଦଉଛ କେଁ ବୋଲିକରି। ହେନ୍ତା ହଉଛେ ସବୁବେଲେ ଇ ଗାଁନ, ସବୁବେଲେ କି ନି କହ କହେବାର୍ ଲାଗି କିହେ ଗୁଟେ ବି ନାଇଁନ। ଯେନ୍ଟା ମତେ ଭଲ୍ ଲାଗଲା ତ ମୁଇଁ ଇଟା ଭିଡିଓ ଗୁଟେ ବନାସି କହିଦେମି ବୋଇଲି। ତ ଇ ଗାଁର୍ ଲୋକ୍ ଦେଖଲେ ବି ମତେ ଡର୍ ନିନ, ଯେନ୍ଟା ସତ୍ ସେଟା ଏକା କହେସି। ଆଉ ଫାଶୀ ଜହଲ୍ ହେଲେ ହଉଥାଉ, ଡର୍ ନି। ହେନ୍ତା କଥା ନିସି କେଁ, ଯେନ୍ଟା ସତ୍ ସେଟା କହୁଛେଁ। ସରକାର ତ ଦରମା ଦଉଛେ ନି, ଫୋନ୍ କରବେ, ଘର୍ ଘର୍ ଡାକି ଯିବେ ବୋଲିକରି। ଘର୍ ଘର୍ ତ ଡାକି ଆସ୍ଲେ କି ନି ଆସ୍ଲେ ସେଟା ଅଲଗା କଥା, ଫୋନ୍ ଟିକେ ହେଲେ କରବାର୍ କଥା କି ନାଇଁ ସେ, କି ତମର୍ଟା ଆସ, ଆସି ଯେ ଛତୁଆ ସୁଜି ନେଇକରି ଯିବ ବୋଲିକରି। ସରକାର ଯେନ୍ ପଏସା ଅଣ୍ଡାରଟା ଯେନ୍ ଦଉଛେ ସରକାର ଆମକୁ, ତ କେତେ କମ୍ ଦଉଛେ ଧର, କମ୍ ଦଉଛେ ବେଲେ ଯେତ୍କି ହେଇପାରୁଛେ ହେତ୍କି ହେଲେ ସେ ପଏସାକେ ଯେତେଟା ଅଣ୍ଡା ଆସ୍ବା ହେତେଟା ଅଣ୍ଡା ଦେବାର୍ କଥା କି ନି ସେ। ତ ସେଟା ବି ବିଲକୁଲ୍ ନି ହେବା। ଗଲା ତାର୍ ଆରେ ମାସେ କି ନି, 3 ମାସର୍ ଅଣ୍ଡା ନି ଦେଇଥେଁ ତାଲେ। ତ ସେଟା ମତେ ଦେଲେ 16ଟା ଅଣ୍ଡା ବୋଇଲେ ମାସ୍କ କେତେଟା ଅଣ୍ଡା ପଡ଼ଲା ହିସାବ୍ କର ତ ସେ ହିସାବେ। ତ ଆମର୍ ଇ ଗାଁନ ଖାଲି ଏନ୍ତା ହଉଛେ କି ତମର୍ ମାନଙ୍କର୍ ଗାଁରେ ବି ଏନ୍ତା ହଉଛେ ଯେ ପ୍ଲିଜ୍ କମେଣ୍ଟରେ ବତାବ। ଆମର୍ ଇ ଲେଉଡ଼ି ନ କି ନି କହ ହେନ୍ତା ପ୍ରାୟ ହଉଛେ। ଫୋନ୍ ନି କରବା, ନା ଡାକି ଆସୁଛନ୍, କିଛି ନାଇଁ। ଛୁଆମାନେ ତ ଇ ଲୁକର୍ ମାନେ ଯିବେ ପଢ଼ି, ନି ବିଲ୍ ଯାଉନ୍ ଦିନେ ଦିନେ ପଢ଼ି। ପଢ଼ି ଯାଇଥିବେ, ଛୁଟି ବି ହେଇଯାଏସି ଦିନେ ଦିନେ। ତ ଛୋଟ୍ ଛୋଟ୍ ଛୁଆମାନେ କେନ୍ତା କରି ହେଲେ ଜାନ୍ବେ? ଆଉ କି ଗାଡ଼ି ମଟର୍ ରାସ୍ତା, ରୋଡ୍ ସାଇଡ୍ ଆଡ଼ ରାସ୍ତା କି ନି କହ। ରୋଡ୍ ତରେ ତରେ ଅଛି ଛୁଆମାନଙ୍କର୍ ସ୍କୁଲ୍, ତ କେନ୍ତା କରି ଜାନ୍ବେ? ଇନ ଡାକି ବି ଆସନ୍ ନି, କିଛି ନି। ଆକ୍ସିଡେଣ୍ଟ ବି ହେଇଗଲେ ଗଲା, ସେ ଛୁଆମାନଙ୍କର୍ ଜୀବନ୍ ଚାଲିଯିବା, ହେନ୍ତା ହଉଛେ ଇନ। ଅଲଗା ଗାଁ ମାନକୁ କି ନି କହ ଡାକି ଆଏସନ୍ ଛତୁଆ ସୁଜି ଲାଗି କି ଫୋନ୍ ହେଲେ କରସନ୍। ଆମର୍ ଇନ ସବୁ ହେନ୍ତା ହଉଛେ, କେହି ଗୁଟେ ବି ନାଇଁ କହେବା। ଯେଭେ ଗଲେ ତମେ କେଁ କରି ଫୋନ୍ ନି କଲ, ଫୋନ୍ କରବାର୍ କଥା କି ନି ସେ କହେଲେ ତୁମ୍। ଫେର୍ ଆରେ ମାସେ, ଇ ମାସେ ବେଲେ ନି ହେଲା, ଆରେ ମାସେ ବେଲେ ଡାକି ଆଇବେ ବଲବ, ଆରେ ମାସେ ବି ଡାକି ନି ଆସନ୍। ପ୍ରାୟ ହେନ୍ତା ହଉଛେ। ତ କେତେ ସାରା ମାଜା ଫଲିଛେ ଦେଖି ପାରୁଥିବେ। ଆଉ କେନ୍ତା ହେସି କହେମି କି, ଧର ଇ ମାସେ ଫଟୋ ନି ହେଲି, ତ ଆମେ ଫୋନ୍ କଲେ ସିନା ଯିବ, ସେ ଟାଇମ୍ କି ଯେ ଫଟୋ ହେବ, କ୍ୟାପଚର୍ କରବ, ଆସ୍ବ। ଆରେ ମାସେ ଛତୁଆ ଲାଗି ଯିବ ଆନି ବେଲେ ଇ ମାସେ, ଆର୍ ଇ ମାସେ, ଗଲା ମାସେ ତୁମେ ଫଟୋ ନି ହେଇ, ଇ ମାସେ ତୁମର୍ ଛତୁଆ ନି ଆସି। ଫୋନ୍ ନି କଲେ କେନ୍ତା କରି ହେଲେ ଯିବ, କି ଦଉଥିବେ କି ନି ଦଉଥନ୍ ଯେ, ହେନ୍ତା ହଉଛେ। କଟି ବି ଯାଉଛେ କେନ୍ ମାସେ, କେନ୍ ମାସେ ନି ବିଲ୍ ମିଲବା। ଇ ଗାଁନ ସବୁ ଏନ୍ତା ହଉଛେ ଲେଉଡ଼ି ନ। ବେକାର୍ ବେକାର୍ ଲୋକ୍ ବାକ୍ ଅଛନ୍, କିହେ ଗୁଟେ ବି ନି କହେବାର୍। ଯେ ଖରାପ୍ ଭାବଲେ ଭାବୁଥାଉ, ଇ ଭିଡିଓଟା ସତ୍ କଥା ଏ, ହେଲା। ମତେ କିଛି ଫରକ୍ ନି ପଡ଼େ, ମୁଇଁ କାହାକେ ନି ଡରେ, ହେଲା। ସରକାର ଯେ ଯେନ୍ତା କାମ୍ ଧାମ୍ କର ବୋଲି ଦରମା ଦଉଛେ, ହେ ହିସାବେ କରବାର୍ କଥା। ସବୁନର୍ କଥା ଇଟା, ହେଲା, ଇ ଗାଁର୍ କଥା ବୋଲି ନି ସେ, ସବୁନର୍ କଥା ଇଟା। ହାଏ ଦେଖ, ଦୁଇ ଲୋକ୍ ଆସିଛନ୍, ଛତୁଆ ସୁଜି ଲାଗି ଦଉଛନ୍ ଯେ କହେ ପଠାବାର୍ କଥା କି ନି ସେ, ହେଥିର୍ ଲାଗି ମୁଇଁ କହୁଛେଁ, ନାଇଁହେଲେ ତ ମୋର୍ କିଛି କହେବାର୍ ଦରକାର୍ ନି ନ, ନି ବିଲ୍ କହିଥିତି ମୁଇଁ, କହ ତ। ମତେ ଯେନ୍ଟା ଠିକ୍ ଲାଗଲା ସେଟା ମୁଇଁ କହିଦେଉଛେଁ, ଦେସିଁ ବୋଲି ଭାବଲି ଆଉ କହି ବିଲ୍ ଦଉଛେଁ। ମାଜା ମାନେ କିନି କ ସବୁ ଉଡ଼ି ଉଡ଼ା ଯାଉଛେ ଧୁକା। ହାରେ କେତେଟା ମାଜା ସେନ ପଡ଼ିଛେ ଦେଖ। ଏଟା ଲାଇଟ୍ ଗୁଟେ ଆନଲେ ଯାଇକି ହେବା ମାଜା ତୁଲି। ଫ୍ରି ଟାଇମ୍‌ରେ ଗୁଟେ ମାଜା ଗୁଟେ ଖାଇଲେ ଭଲ୍ ଲାଗ୍ସି ନାଇଁ? ତ ସାଙ୍ଗମାନେ, ଯଉଁ ଫେର୍। ତାର୍ ବାପା ଯାଇଛନ୍ ଗ୍ୟାସ୍ ଲେଟ୍, କୁଲର୍ ସାଜି ଯାଇଛନ୍। ବେଲେ ମଟର୍‌ର ଯେନ୍ ପାଏନ୍ ନି ନ ଅଛି କେଁ, ହେଟା ନି ଫିକବାର୍ ବେଲେ ଅଛେ। କେତେ ସାରା ଖରା କରୁଛେ ଆଜି, ଜାନି ପାରୁଥିବେ।